ଆମର୍ ସମ୍ବଲପୁର ସମଲେଇ ମନ୍ଦିର ରେନୋଭେସନ୍ ପରେ ମୋର୍ ମା କେ ଇଟା ପହେଲା ଟାଇମ୍ ମା'ଙ୍କର୍ ଦର୍ଶନ କରବାର୍ ଲାଗି ଆନିଥିଲି। ହେଲେ ମୋର୍ ମା ଏତେ ଖୁସ୍ ହେଇଗଲେ, ମୁଇଁ ଭାବି ନାଇଁ ପାରିଥାଇ। ହଁ ଭାଇ, ଆମେ ଏଇନେ ଅଛୁ ଦୁହି ମା ପୁଅ ସମଲେଇ ମନ୍ଦିର ଭିତରେ। ଆଉ ମୋର୍ ମା ଏଇଟା ସମଲେଇ ମନ୍ଦିର ପହେଲା ଦେଖ, କେନ୍ତା ଲାଗୁଛେ, କେନ୍ତା କରାହେଇଛେ? ଇ ଫାଲୁ, ଇ ଫାଲୁ, ହେ ଫାଲୁ ଚାଲ୍। ଦେଖ, ଏଇଟା ପହେଲା କାଣା ଖୁମ୍ବା ଅଛେ ଏନ୍ ସବୁଆଡ଼େ। ଏଇଟା କେନ୍ତା ଦିଶୁଛେ ଦେଖ ସବୁଆଡ଼େ। ୱାଓ, କେନ୍ତା ଦିଶୁଛେ ସମଲେଇ ମନ୍ଦିର? ଭଲ ଲାଗୁଛେ, ବହୁତ ଖୁସି ଲାଗୁଛେ, ମାର୍ ମନ୍ଦିର। ବହୁତ ବରଷ ନାଇଁ ଦେଖିଥିବ ଭାଇ, ଦେଖିକି ପୁରା କାବା ହେଇଯିବ। ତୁମର ମା କେ ଏଇଟା ପହେଲା ହଉଛେ। ମୁଇଁ ଦେଖ, ଏ ମା ଦେଖ, ଏଇଟା ହଉଛେ ଦେଖ ୱେଟିଂ ରୁମ୍, ମାନେ ଦେଖ, ହେନେ କେନ୍ତା ବସିଛନ୍ ଦେଖ, ଇଆଡ଼କେ ଯାଇକରି। ଦେଖିଲୁ, ଏଇଟା ମାନେ ବସି ପାରବୁ ଆସିକରି। ଏଇଟା ହଉଛେ ସମ୍ବଲପୁରର ସବୁଥିରୁ ବଡ଼ ଘଡ଼ି। ଏ ମା ଦେଖ, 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 ଦେଖ। ପୁରା ବଡ଼ ଘଡ଼ି ଦେଖ। ଦେଖୁଛେ? କେଡ଼େ ବଡ଼ ଘଡ଼ି ଇଏ। ଆଉ ଗୋଟେ ଦେଖ ମା, ଏନ ଗୋଟେ କେନ୍ତା ୱାଲପେପର ଟାଇପର ଗୋଟେ ଅଛେ, ତା ମାନେ ଆମର ସମ୍ବଲପୁରୀ ଡିଜାଇନର ଦେଖ। ଦେଖ ମା, ସମ୍ବଲପୁରୀ ଧଡ଼ି ଟାଇପର ଅଛେ, ବହୁତ ବଢ଼ିଆ ଦିଶୁଛେ ଗୋ। ଫଟୋ ଫଟୋ ଖିଚି ଦେମି କେଁ? ଓ, ଏକ ନମ୍ବର ହିରୋଇନ ଆମର ମାଟା। ଦେଖ, ଲାଲ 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 ପତର କେନ୍ତା ଦିଶୁଛେ ଦେଖ। ଆମର ମାର ରିଲ୍ ସୁଟ୍ କରୁଛେ। ଇଟା ମନୁ ଖାଇଲା ବାଲା ଶିଖିଛନ୍ତି। ଖାଇଲା ବାଲା ରିଭ୍ୟୁ ଦଉଛେ, ଜଲ୍ ଶିଖିଛୁ ରେ। ମା, ଆ ଦେଖ, ଆ ଦେଖ, ବନ୍ଧ କେନ୍ତା ହେଇଛେ ଦେଖ। ଦେଖ, ବନ୍ଧ କେନ୍ତା ଦିଶୁଛେ ଯେ। ଫଟୋ ଫୁଟା ତ ହେଇ ସାରିଲା ଏଇନି। ଯାଅ ମାଙ୍କୁ ଦର୍ଶନ କରି ଆମା। ହଁ। ସେଇଟା ଜୁତା ଘର। ଦେଖ, ଯେଟା 33 ନମ୍ବର, ହେନେ ଜୁତା ରଖି ଦଉଛନ୍। ଆଉ ସାମ୍ନାନୁ ଅଛି ଏଟା ମନ୍ଦିର। ନେଇଯାଇଥିଲି, ମୋର୍ ମା କହିଲେ ଯେ ଦେଖ, ମନ୍ଦିର ଇନୁ ଅଛେ, କିନ୍ତୁ ଦୀପଟା ଇନୁ ଜଲା ହଉଛେ। ଏଟା ମନ୍ଦିରର ଏଇ ସାମ୍ନାନୁ ଏଇ ଦୀପ ଲଗା ହଉଛେ। ଜୟ ମା ସମଲେଇ। ତାରପରୁ ମୁଇଁ ଆଉ ମୋର୍ ମା ଯାଇକରି ମା ସମଲେଇଙ୍କର ଦର୍ଶନ କରସୁଁ। ଆର୍ ମୋର୍ ମା କେତେ ଖୁସ୍ ହେଇଯାଏସନ୍ ଯେ ଦେଖିକରି ଭାଇ, ବହୁତ ବଢ଼ିଆ ଲାଗ୍ସି। ଆପଣ ମାନେ ବି ଯଦି ଫ୍ରି ହଉଛନ୍ ବେଲେ ଆପଣଙ୍କର ମା ମାନଙ୍କର ସାଙ୍ଗେ ଆସୁନ୍ ଆଉ ମା ସମଲେଇଙ୍କର ଦର୍ଶନ କରୁନ୍ ଆଉ ଏନ୍ତା ଟାଇମ୍ ସ୍ପେଣ୍ଡ କରି କରି ଯାଉନ୍।